ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆର୍ ଆଜି କିନି ଦେଖୁନ୍, ଏଇଟା ଶାଗ୍ ସକାଲୁ ସକାଲୁ ତୋରି ଆନଲାନ, ଆର୍ ବହୁତ ବଢ଼ିଆ ପନିପରିବା ଆନିଛେ। ସେଦିନ ଦେଖେଇଥିଲି ଆପଣମାନଙ୍କୁ କେନ୍ତା ବାଇଗଣ ଆନିଥିଲା, ଆର୍ ଆଜି ଦେଖୁନ୍ କେନ୍ତା କେନ୍ତା ଆନିଛେ। ବାକି କିନି ଏଇଟା ଅନ୍ୟ ଜଣେ ଯିଏ ହଉ ଘିନି ଦେଇଥିବେ, ସେ ନି ଘିନିଥିବା। ଦେଖୁନ୍, ମିର୍ସିଙ୍ଗା ପତର, ସରି, ଧନିଆ ପତର, ଫୁଲକୋବି ବି ବଢ଼ିଆଟା ଆନିଛେ। ହଁ, ଆଲୁ ଦେଖୁନ୍ କେନ୍ତା ସୁନ୍ଦରଟା ଆନିଛେ। ଏଥର ସବୁ ଜିନିଷ୍ ଭଲଟା ଧରିକିରି ଆଇଛେ, କେହେନିଟା ବାହାନିବାର ଲେଖେନ୍ ନାଇନ। ବାକି ପାତରଘଣ୍ଟା ତ ଏନ୍ତାଟା ମିଲୁଛେ ଏକା, ଲାଲଟା ତ ଆର୍ ନି ମିଲବାର୍ ନ। ଆର୍ ବହୁତ ବଢ଼ିଆ ଜିନିଷ୍ ମାନେ ପୁଟଲ୍, କାକେର୍ ଯାହା ଯାହା ଆନିଛେ ବି କିନି ବହୁତ ବଢ଼ିଆ ଜିନିଷ୍ ଆନିଛେ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରୁଛେଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଛତି ଦୁଇ ପ୍ୟାକେଟ୍ ବି ଆନିଦେଇଛେ ରାନ୍ଧବ ବୋଲିକରି, ଆର୍ ଏତି ରେଡି କରିଦେଲାନ ଏଟା କାଟବାର୍ ଲାଗି। ଫେର୍ ଏଟା ଜଲ୍ଦି କରି କାଟି କୁଟା ଦେଲେ ଯେ କିନି ଦହି, ବାପରେ, ହଲ୍ଦି ପାନିରେ, ମୁଇଁ ଏନ୍ତା ଗୁନ୍ଦଲି ଯାଉଛେଁ କାଁ ହେଲା ଯେ, ହଲ୍ଦି ପାନିରେ ଏଟାକେ ସେଟାକେ ଘଡ଼େ ବତରେଇ ଦେଲେ ଯେ କିନି ରାନ୍ଧି ହେବା, ନି ହେଲେ ଡର ଡର ଲାଗୁଥିସି। ଯେତେ ଘିନୁଆଟା ବଏଲେ ବି କିନି, ଏମାନେ ବି ତ ସେ ପୁଆଲରେ ହିଁ ବନଉଛନ୍ ନା, ସେଥିଲାଗି ଡରି ମରସୁଁ ବୁଆ। ଆର୍ ହଲ୍ଦି ପାନିରେ ଅଧା ଘଣ୍ଟା ଘଣ୍ଟେ ରଖିଦେବା। ଇଆଡ଼େ ଦାଇଲ୍ ନି ବସାବା ତାହେଲେ, ଭାତ୍ ନି ବସାବା ତାହେଲେ, ଭାତ୍ ବସଉନ୍ ବସଉନ୍ ଠିକ୍ ହେଇଯିବା। ଶାଗ୍ ବାଛଲା ଆର୍ ଯାଇଛେ, ଦାଇଲ୍ ବସେଇ ମୁଇଁ ଯାଉଛେଁ ତାହାକେ ବାଛି ଦେମି। ହ୍ୟାଲୋ ଫ୍ରେଣ୍ଡ, ଆଜି ବନେଇଥିଲା ରୁଟି, ଅଧା ଲୋକ୍ ଖାଇଲେନ, ଅଧା ନି ଖାଇବାର୍ ତାଲ୍, ମୁଇଁ ତ ନି ଖାଇବାର୍ ତାଲ୍, ଆର୍ କିଏ ନି ଖାଇବାର୍ ହେଇତି? ଝୁମି ଆର୍ ମୁଇଁ। ଭାତ୍ ହେଇଗଲାନ, ତାରପରେ ଦାଇଲ୍‌କେ ବସେଇ ଦେଇଛେ। ଏଟା କାଟିଦେଲାନ, ଛତିକେ କାଟବାର ଆରମ୍ଭ କରୁଛେ, ଆର୍ ହଲ୍ଦି ପାନି ରଖିଦେଇଛେ ବୋଇଲେ ସେଥି ବତରେଇ ଦେଇଥିମୁ ଅଧା ଘଣ୍ଟା ଆରାମସେ, ନାଇଁ? ଅଧା ଘଣ୍ଟା ଗଲେ ଯେନି ହେଲେ ଡର ଲାଗ୍ସି। ଆମର ଏତି ଏଟା ଗାଧି ପାଧିକି ରେଡି ହେଇଯାଇଛେ ଆଜି। ହାଏ। ରେଡି ହେଇଗଲାନ, ଆର୍ ଆମର ପାଏନ୍ ଟିକେ ବି କାଲି ଚୁଆଁ ଶୁଖି ଯାଇଥିଲା କିନି, ଆର୍ ପାଇପ୍ ଫାଟି ଯାଇଛେ ବୋଇଲେ ଆଜି ପାନି ଲାଗି ବହୁତ ଗୁଲଗୁଲା ହେଇଗଲୁନ। ଆର୍ ଯେତେବେଲେ ଯେନ୍ଟା ପାଇଲେ ଯେ ଗାଧୁଆ ପାଧୁଆ କରିଦଉଛୁନ, ଆର୍ ଦେଖବାର୍ ନିନ ଟାଇମ୍‌କେ। ନି ହେଲେ କି ରନ୍ଧା ବଢ଼ା ସରିକରି ଗାଧଲେ ହାଏ ଲାଗ୍ସି। ବାକି କାଁ କରବେ, ପାଏନ୍ ସରି ଯାଉଛେ, ଚୁଆଁନୁ ଶୁଖି ଯାଉଛେ। ଅଧା ବାଛିଥିଲା ବେଲେ ମୁଇଁ ଅଧା ବାଛି ଦେସି, ଆର୍ ସେ ତ ବାଛୁଛେ ଛତି। ଆର୍ ଦେଖୁନ୍, ମୁଇଁ ମେହେନ୍ଦି ମାଖିଛେଁ, କେନ୍ତା ଦିଶୁଛେ। ମସ୍ତ ଦିଶୁଛେ କି ନି କହ? ଉପରୁ ଏନ୍ତା ହେଇଛେ ଆର୍ ଏନ୍ତା ହେଇଛେ। ତୁମର ଫୋନ୍ ଆଉଛେ ନାନୀ। ହଁ, କିଏ ଗୁଟେ ଫୋନ୍ କରୁଛନ୍, ଦେଖ ତ ରେ। ଏଇଟା ଉଇଲ୍ ଆର୍ ବଡ଼ିକେ ଭାଜି ଦେଲାନ। ଆର୍ ମୁଇଁ ଶାଗ୍ କାଟିକରି ଏଇଟା ଧୁଇ ଦେଇଛେଁ। ଆଜି ନି ଛାନିନ, ହେନ୍ତା ଏଥିରୁ ଚିପି ଚିପି ଦେଇଦେନ ବୋଧେ। ଇଆଡ଼େ ସେ ଶାଗରେ ଏକା ଦେବା ଲାଗି ପାତରଘଣ୍ଟା କାଟି ଦେଇଛେ ନା? ଏ ଶାଗ୍ କେନେ, ଏଇଟା ମିକ୍ସଚର୍ ଶାଗ୍। ବୋଇଲେ ସବୁ ପ୍ରକାର ଶାଗ୍ ଗୁଟେ ଗୁଟେ ମିଶେଇଛେ। ବୋଇଲେ ସେଥିର୍ଲାଗି ଫେର୍ ସେମାନେ ମିକ୍ସଚର୍ ଶାଗ୍ ବୋଲସନ୍। ଯେ ବିକି ଆନିଥିଲା ସେ ବଏଲା ଏଇଟାକେ। ବାଇଗନ୍ ଭାଜି ଦେଲାନ, ଦୁଇ ଜଣ ନି ଖାନ୍ କିନି ବୋଇଲେ ସେଟାକେ ଦହି ବାଇଗନ୍ କରବା। ଛତି ନି ଖାନ୍, ଶାଗ୍ ଆରୁ ବାଇଗନ୍ କରିକରି ସେମାନେ ଖାଇବେ, ଦହି ବାଇଗନ୍ ଆର୍ ଶାଗ୍ କରିକରି। ଆମେ ଛତି ଛୁତା ଶାଗ୍ ସୁଗି ଯେନ୍ଟା ପାରମୁ ସେଟା ଟିକେ ଟିକେ ଖାଇଦେମୁ। ବାକି ଆମେ ସାଧା ଦହି ଖାଏମୁ, ଆର୍ ଏଇଟା ଜଣଙ୍କର ଲାଗି, ଦୁଇ ଜଣଙ୍କର ଲାଗି ଦହି ବାଇଗନ୍ କରାହେଇଛି, ଦୁଇ ଲୋକର ଲାଗି ଦହି ବାଇଗନ୍ କରାହେଇଛି। ବଡ଼ି ଉଇଲ୍ ଏନ୍ତା ହେଇଗଲା, ଦେଇଦେଲାନ ପାତରଘଣ୍ଟାକେ। ତାରପରେ ଯେତେ ନୁନ୍ ଶାଗେ ବି ଲାଗ୍ବା, ବାଇଗନ୍ ଗୁଟେ ବି କାଟିକି ଦେଇଦେଇଛେଁ, ସେତ୍କି ଦେଇଦେବା ଏଥିରେ ନୁନ୍। ଆର୍ ମୁଇଁ ଗାଧେଇକିରି ଆଇଲେ ବି ଖାଏମି ବୋଲଛେଁ, ଆର୍ ମୁଇଁ କିଛି ଟିଫିନ୍ ବି ନି ଖାଏବାର୍, ଗାଧେଇ ଗୁଧା କରି ଆଇମି ଆର୍ ଖାଏମି। ଫୋନ୍ ଗରମ୍ ହେଇଯାଇଛେ କିନି ବୋଇଲେ ମୁଇଁ ସେଥିର୍ ଲାଗି ବୋଲି ଷ୍ଟାଣ୍ଡ ଲଗେଇକି ଭିଡିଓ ନି କରବାର୍। ଆର୍ ଯେନ୍ଟା ମୁଇଁ ଦେଖେଇ ଦଉଛେଁ ଟିକେ ଟିକେ ନ। ହେଇଗଲା ଉଇଲ୍ ବଡ଼ି ଆର୍ ପାତରଘଣ୍ଟା, ତାର୍ ଉପରେ ଦେଇଦେବା ଶାଗ୍‌କେ। ପୁରା ଛୋଟ୍ ଛୋଟ୍ କରି କାଟିଛେଁ ଯେ, ହେଲେ ବି ଟିକେ ସିଝବାକେ ଢାପି ଦେମା ତାହାକେ। ହେଲେ ଭଲ୍ କରି ସିଝି ନି ପାରେ କିନି, ନି ଢାପଲେ ଭଲ୍ କରି ସିଝି ନି ପାରେ। ବାଇଗନ୍ ବନାବାର୍ ଲାଗି ଯେ ରେଡି କରିଦେଲାନ ଦହିକେ, ପାଏନ୍ ଦେଇ ଦେଇଛେ। ଆରୁ ଫେର୍ ମୁଟା ଦହି ହେଇଗଲେ ବି ସେମାନେ ଭଲ୍ ନି ପାନ୍। ଖଟା କରସି ଦହି। ଖଟା କରସି ବୋଲବେ ଆର୍ ନି ଖାଇପାର। ତ ଦେଖୁନ୍, ତାହାକେ ଭଲ୍ ଭାବେ ମିଶେଇ ଦେମା ଆର୍ ଟିକେ ଢାପି ଦେମା। ଆର୍ ଇଥିରେ ବାଇଗନ୍ ପକେଇ ଦେମା ଆର୍ ପରଜି ଦେ। ଆର୍ 4-5 ଦିନ ହେଇଗଲାନ କିନି, ଟୋରକୁ ଆମିଲ୍ କରୁଛୁ ନା ଦହି। କେନ୍ତା କଲେ, 4 ଦିନ ହେଇଗଲାନ। ଏତେ ଯେତେ ଫ୍ରିଜ୍ ଭରବୁ ଆର୍ ଫ୍ରିଜରେ ରଖଲେ ତ ଲାଜେ ମରବ ସବୁ ପନିପରିବା। ଏନ୍ତା ହେଇଯାଉଛି। ତାପରେ ଟିକେ ଢାପି ଦେମା। ତ କରିଦେବା ଦହି ବାଇଗଣ। ବତୁରୁ ଥାଉ ବାଇଗଣ ନିକେ। ତାରପରେ ପରଜି ଦେମା। ଟିକେ ଯିବ ଆର୍ ପରଜି ଦେମା। ଆରେ ସେଟାକେ କିନି ରଖିଦେଇଛନ୍ ଛତିକେ, ଦେଖୁନ୍ 15-20 ମିନିଟ୍ ହେଇଗଲାନ। ରେଡି ହେଇ ସାରଲାନ ଡାଲି ବି, ଖିରି ହେଇକିରି, ଟିଖରି ହେଇକିରି, କାଣା କାଣା ହେଇଯାଇଛେ ଦେଖୁନ୍। ଆଜି ବହୁତ ଟାଇମ୍ ସିଟି ମାରିଦେଲା, ଜାନି ନି ହେଲା ମୁଗ୍ ଦାଲିରେ। ଏଥିରେ ପରଜିବା ଯେ ଫୁଟଣ କରିଦେଲାନ, ଆରୁ ଲେସୁନ ଦୁଇଟା, ଆର୍ ସୁରଷୋ ଦୁଇଟା, ଯେତେ ପରଜିଛେ ଯେ ଲାଜ ଲାଗୁଛେ, ହସୁଛେଁ ଯେ ଏଟା ରିସ୍ମି ହଉଛେ। ଦେଖୁନ୍ ହେଲେ। ଦେଖୁନ୍, ଶାଗ୍ ହେଇଗଲା କେଁ ଦେଖିଦେମା ଟିକେ, ତାହାକେ ଅଲଗେଇ ଦେମା। ଭଲ୍ ଭାବେ ଟିକେ ଘାଣ୍ଟି ଦେମା ବେଲେ। ବାଇଗଣ ସିଝି ହେଲାନ ଦେ। ଭଲ୍ ବାଇଗଣ ଆନିଛେ କିନି, ଆର ଥରଟା ବହୁତ ଖରାପ ହେଇଥିଲା। ହଁ, ଆର୍ ଟିକେ ପାଏନ୍ ମରିଯିବ। ତାରପରେ ତାହାକେ ଓହ୍ଲେଇ ଦେମା। ଆର୍ ଛତିକେ ଉପରେ ରାନ୍ଧବାର ବ୍ୟବସ୍ଥା କର୍ମା। ମୁଇଁ ଟିକେ ପଲେଇ ଆସେଁ, ତାରପରେ ରାନ୍ଧମା। ଟିକେ ଅଟକି ଦେ, ହଁ, ଏଠି। ଆମରଟା କାଙ୍କିର୍ କୁକୁରା ଦହି ଦୁହା ସବୁ ଅଛି କିନି, ଆମେ ସେଟାକେ କାଁ କର୍ମା, ପୁରିକିରି ପରଜିକିରି ଖାଏମୁ ନି। ଆମକୁ ଦହି ବାଇଗଣ ଟିକେ ହେତ୍କିରି ଖାସ୍ ନି ଲାଗେ। ଆର୍ ସାଲାଡ ବନେଇଦେବେ ବେଲେ ଦେଖବେ ବହୁତ ବଢ଼ିଆ ଲାଗ୍ସି। ସେଟା ଟିକେ ଟିକେ ଖାଇ ହେସି ପଛେ। ଆର୍ ଖରା ଦିନେ ନ ଦହିର ଯେନ୍ ଜିନିଷ୍ ବନେଇଦେଲେ ବି ଖାଇ ହେଇଯାଉଛେ। ବାକି ଦହି ବାଇଗଣ ଖାଇ ଖାଇକିରି କିନି ବିଦ୍ରୁତା ଲାଗିଯାଉଛେ। ସବୁଦିନେ ଅଧିକାଂଶ ବନା ହେସି ଦହି ବାଇଗଣ। ଦେଖୁନ୍, ମିର୍ଚା ଗୁଣ୍ଡ ଟିକେ ଦେଇଦେମା ସେଥିରେ, ସୁନ୍ଦର ଦିଶବା, କଲର୍ ଦିଶବା ବୋଲିକିରି। ଆରୁ କିନି ବହୁତ ଖଟା ହେଇଯାଇଛେ ବୋଲି ପାଏନ୍ ଦେଇଛେ, ନହେଲେ ପାଏନ୍ ନି ଦିଏ। 2 କେଜି ଦହି ପୁରା ବଲାଙ୍ଗୀରରୁ ଧରି ଆନିଥିଲେ କିନି, ଦେଖୁନ୍ ପୁରା ମୋଟା ହେଇକିରି ଅଛେ, ବାକି କିନି ଆମିଲ୍ କଲାନ, ପାଏନ୍ ନି ଦେଲେ ନି ହୁଏ ବୋଲିକିରି ପାଏନ୍ ଟିକେ ଦେଇଦେଲା ଏଇଟା। ଆର୍ ଆମେ ସାଲାଡରେ ବି କୁରି ଦେଲେ ତ ଆପେ କାଙ୍କେରରୁ ପାଏନ୍ ବାହାରି ଯାଏସି, ସେଟା ଦେବାକେ ନି ପଡ଼େ। ଏବେ ଛତି ରାନ୍ଧମା, ଏଇଟା କରି ମେଲା କରିଦେନୁ, ଶାଗ୍ ହେଇଗଲା। ତାରପରେ ଛତି ରାନ୍ଧବାର୍ ଲାଗି କିନି ରେଡି କରିଦେଲାନୁ। ତେଲ୍ ଗରମ ହେଇଗଲା, ତାରପରେ ଦେଇଦେମା ସୁରଷୋ ଟିକେ। ତେଜପତର ଗୁଟେ ଦେଇଦେଲା, ଏଇଟା ଦୁଇ ଫାଙ୍କ କରିଦେଲା। ଆରୁ ଆମେ କିନି ପାତଲିରେ ନି ରାନ୍ଧନ ବୋଇଲେ, ଆଜି କଢ଼େଇ ଜଲ୍ଦି ଜଲ୍ଦି ରାନ୍ଧବାର ଅଛେ ବୋଲିକରି ଡେରି ହେଇଗଲାନ। ବେଲେ ସେଟା ବେସାର ପୂର୍ବା କରିଥିଲେ ବହୁତ ବଢ଼ିଆ ହେସି ପାତଲିରେ। ଏଟା ସାଧା ରାନ୍ଧିଦେବା କିନି। ଆଉ ଦୁଇ ପ୍ୟାକେଟ୍ ଛତି ଆନିଛେ, ଏଇଟା ଆଲୁ ଉଲା କିଛି ନି ଦଉନ, ସାଧା ଏଟା ରାନ୍ଧିଦେମୁ। ବାପରେ ବାପରେ, ଗରମ ବୋଲି ଗରମ, କାଁ ଗୁଲଗୁଲି ବା। କେନ୍ତା କରି ଯିଇକିରି ଆଏବା ତକ୍ କିନି ଚିନ୍ତାଟେ ଲାଗିଯାଇଛେ। ହଁ, କାଟଲା ମାଡ଼େ କାଟିଦେନି, ଡରି ମରିଛେଁ। ଭଲ ଭାବେ ଅଏଲ୍ ହେଇଗଲା, ଭାଜି ହେଇଗଲା। ତାରପରେ ଦେଇଦେମା ହଲ୍ଦି ଟିକେ। ହଲ୍ଦି ଅଛି କି ସେଟା? ଅଛି। ଆଜି ଯିବାର ଅଛି ନି, ହେନ୍ତା ପାନି ପକାମା। ମଲ୍‌କେ ଯିମା ସନ୍ଧ୍ୟାରେ ବୋଲଛି କିନି। ଆମେ ବାଟଲା ମସଲା ରଖିଥିସୁଁ, ସେଟାକେ ପକେଇଦେମୁ ଏବେ। ଆର୍ ଏଥିରେ ସବୁ ଉଇଲ୍, ଲେସୁନ୍, ଅଦା, ମିର୍ଚା ସବୁ ବଟା ହେଇଛେ। ଯେତେ ମସଲା ଲାଗ୍ବାର କଥା ଏଟା ଦେଇଦେଲା। ତାହାକେ ଟିକେ ଭଲ୍ ଭାବେ ଘାଣ୍ଟି ଦେମା ବେଲେ ମିଶିଯିବା ସବୁ ଆଡ଼େ ସେ ହଲ୍ଦି ଆରୁ ମିର୍ଚା କରି। ମସଲା ହେଇଗଲା, ତାରପରେ ଦେଇଦେମା ପାତଲ୍ଘଣ୍ଟାକେ। ଆର୍ ଏଭର୍ ପାତଲ୍ଘଣ୍ଟା ତ ଯେନ୍ତା କଲେ ବି ଆର୍ ନି ସିଝବାର୍ ନ, ଯେତେ ଟାଇମ୍ ତକ୍ ଲଗାଲେ ବି। ସେଥିରେ ଯେତେ ଲାଗ୍ବା ନୁନ୍ ଦେଇଦେମା। ହଁ, ଏଇ ପାତଲ୍ଘଣ୍ଟା ସିଝା କେତେ ଦିନ ଲାଗ୍ବା? ହଁ, ମୁସ୍କିଲ୍ ଏନ୍ତାଟା ମାନେ। ହଁ, ପ୍ରେସରରେ ସିଝାଲେ ବି, ହଁ। ଆମର୍ କାନ୍ଦୁଲ୍ ଦାଲ୍ ଯେତେ ଟାଇମ୍ ଲାଗୁଛି, ପାତଲ୍ଘଣ୍ଟା ସିଝାଲେ ସେତେ ଟାଇମ୍ ଲାଗୁଛି। ଆରେ ବାପରେ, ଯେନ୍ ଖରା ହଉଛେ, ଦେଖିଦେଲେ ମୁଡ୍ ଭାଁ ଭାଁ କରିକି ମରି ଯାଉଛେ। ଡବଲ ବିପି ବାହାରି ଯାଉଛେ, କାଁ କରବ? ଭଲ୍ ଭାବେ ମସଲା ହେଇଗଲା, ତାରପରେ ଦେଇଦେମା ଛତିକେ। ଏଟା ଛାନି ଦେଇକି ରଖିଦେଇଥିଲା। ଏବେ ଏକା ମସଲା କଷାଲା ବେଲେ କିନି ସିଆଡ଼େ ଛାନି ଦେଇକି ରଖିଦେଇଥିଲା। ଆର୍ ନୁନ୍ ତ ଆଗରୁ ଏକା ଦେଇ ଦେଇଛେ। ଆର୍ କାଣାକେ ସବୁ ହେଲେ ଘରର୍ କଥା ମାନେ କହେବ, ଇ ଲୋକ୍ ଲାଜେ ମରବ। ଛତି ନି ଖାନ୍, ଦହି ବାଇଗନ୍ ନି ଖାନ୍, ଆର୍ କାକେରେ ବି ଯେନ୍ ସାଲାଡ୍ ଗାଜର୍ କରସୁଁ କି ନି, ଅଧା ଜଣ୍ ନି ଖାନ୍। ପହେଲା ବେଲକେ ଇ ଲୋକକେ ବି ଲାଜ୍ ଲାଗି ଯାଉଥିସି। ତାହାକେ ଟିକେ ଢାପି ଦେମା। କେତେ ପାଏନ୍ ବାହାରିଗଲା ଦେଖୁନ୍ ସେଥିରୁ, ଛତିରୁ। ଇହାଦେ ଏଇଟା ବି ସିମ୍ରେ, ହଁ, ଏଇଟା କରିଦେମା। ସିମ୍ରେ ବସେଇଦେବି, ତାହାକେ ଟିକେ ଛାଡ଼ି ଭଲସେ ଟିକେ ସିଝିବ। ହଁ। ମୁଇଁ ଇନେ ମୋବାଇଲ୍ ରଖି ନାଇଁ ପାରୁଛେଁ ମାନେ, ସେଥିର୍ଲାଗି ବୋଲି ମୁଇଁ ଧରି ଧରି ଯାଉଛେଁ, ଥଣ୍ଡା କରିଦେଉଛେଁ, ଫେର୍ ଟିକେ ନେଇକରି ଆଉଛେଁ। ବୋଇଲେ ଏଇଟା ସିମ୍ରେ ରଖିଦେଇଥିମା, ତାରପରେ ମୁଇଁ ଫେର୍ ଦେଖାମି ଆପଣଙ୍କୁ। ସିଝାନ କେନ୍ତି? ସିଝି। ରେଡ଼ି। ହେଇଗଲା। ତାରପରେ ଦେଇଦେମା ଧନିଆ ପତର କାଟୁଛେ। ପାଏନ୍ ଟିକେ ଜଷ୍ଟ ଦେଇଦେମା। ଦେମା। ଟିକେ ନା। ହଏ। ଛନା ଖାଇବାର ଲୋକ୍ ଝୁଲବ। ଏଟା ବେସାର୍ କରିଦେଉଥିବୁ ଆର୍ ଫୁଟେ ଫୁଟେ ବେଟି ବେଟି ଖାଇବୁ, କେତେ ଟେଷ୍ଟ। ମସଲା ତ ଦେଖିଦେଲେ କେନ୍ତା ଯେ ଭଲ୍ ନି ଲାଗ୍ବା ନା, କାଁ କରିବୁ? ରେଡ଼ି ହେଇଗଲା ଛତି। ରେଡ଼ି ହେଇଗଲା ଶାଗ୍, ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ଇଆଡ଼େ ଜେଜେ ନି ଖାନ୍ ଛତି, ଦେଖୁନ୍। ଇଆଡ଼େ ହେଇଗଲା। ଆଜି ଏଥିରେ କେନ୍ତା କରସି ଦେଲୁ ଇତି ତସଲାରେ?